Happy birthday. Thank you. Hello, ସମସ୍ତଙ୍କେ ମୋର୍ ଜୁହାର୍। କେନ୍ତା ଅଛନ୍ ସଭେ? ଇଟା ହଉଛେ ସକାଲର୍ 7:30, 7:40 ଆଡ଼ର୍ ଟାଇମ୍ ଏ। କୃତିକ୍ ଗାଧି ବୁଡ଼ି ଖାଇକିରି ରେଡ଼ି ହେଇଥିଲାନ ସ୍କୁଲ ଯିବାର୍ ଲାଗି। ଆଉ ତାର୍ ଦିଦିକେ ବି ୱିଶ୍ କରିଦେଲା, ବର୍ଥଡେ ୱିଶ୍। ଏ ହେ ବର୍ଷା, କୃତିକ୍ କେନ୍ତା ଯିବୁ ସ୍କୁଲ? ବହୁତ ବର୍ଷା ରେ। ବହୁତ ବର୍ଷା ହଉଛେ, ବହୁତ ବର୍ଷା। चलो अंदर चलो, अंदर चलो, अंदर चलो। कैसे जाओगे बारिश में? छाता। हाँ? छाता। क्या हो रहा है? हम बारिश में हैं। Hello. Hrithik. इनको अलग से गिन लेना, टीचर ना इनको अलग से रख देती है, आप इनको काउंट करके लेना, क्योंकि ये लोग बस नहीं पहचान पाता है ना। बाय मनी। अच्छे से पकड़ो। କୃତିକ୍‌କେ ସ୍କୁଲ ପଠେଇଦେଲି, ତାର୍ନୁ ମୁଇଁ ଆସ୍ଲି ଘର୍ ଆଡ଼େ, ଟିକେ ଛତ୍ ଉପର୍ ଆଡ଼େ ଗଲି। ଗଛ୍‌ଟା ଜଗେଇଛୁଁ, କେତେ ଯୁଗାଡ଼ କରିକରି ଜଗେଇଛୁଁ ଦେଖ। ବର୍ଷା ହଉଥିଲା ବେଲେ ଟିକେ ଦେଖି ଆଏସି କହେଲି, ଆଉ ଆସ୍ଲି ଛତ୍ ଉପର୍ ଆଡ଼େ, ଟିକେ ଗଛ୍‌ଟା ଦେଖି ଦୁଖା କରି ଗଲି। ତାର୍ପରେ ଏଇଟା ଆମେ ଗାଧେଇ ବୁଡ଼ି ରେଡ଼ି ହେଇକିରି ଗୋଟେ ଦିଦି ସାଙ୍ଗେ ବାହାରି ପଡ଼୍ନୁ ମାର୍କେଟ। ଆମକେ ଟିକେ ମାର୍କେଟରେ କାମ୍ ଥିଲା। ଗଲା ବେଲେ ଦେଖଲି ଆଗାଡ଼େ ଦେଖ, ବର୍ଷା ଝିପ୍ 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 ପଡୁଥିଲା। ଆଉ ଆଗାଡ଼େ ଯେତ୍କି ପାହାଡ଼ ସବୁ ଥିଲା, ସବୁ ବାଦଲରେ ଢାପି ହେଇଯାଇଥିଲା, ବଢ଼ିଆ ଦେଖା ଯାଉଥିଲା, ବାଦଲ ଗୁଡ଼ା ପୁରା ଦୌଡ଼ି ବୁଲୁଥିଲା। ଦୁଇ ତିନିଟା କାମ୍ ଅଛି ଆମକେ ମାର୍କେଟରେ, ସେଥିର୍ଲାଗି ଆମେ ବର୍ଷାଥି ବି ବାହାରି ପଡ଼ିଛୁଁ। କାଏଁଯେକି ଗୋଟେ ଦୁକାନରୁ ଆମେ ଶାଢ଼ୀ ନେଇଥିଲୁ ଛଅଟା ଖଣ୍ଡେ, ତ ଗୁଟେ ଫଟା ବାହାରିଲା ବେଲେ ଆମେ ତାକେ କହେଲୁ ଯେ ଆମେ ସବୁ ଶାଢ଼ୀ ନେଇକିରି ଯାଉଛୁଁ, ସବୁଗୁଡ଼ା ଟିକେ ଆମକୁ ଚେକ୍ କରିକିରି ଦେବ। ଗୁଟେଟା ଫାଟିଥିଲା, ବାକି ସବୁ ଭଲ୍ ଥିଲା। ଫିର୍ ବି ଆମେ ଗଲୁ, ଟିକେ ଚେକ୍ କରିକିରି ଆନ୍ଲୁ। ପିନ୍ଧ୍ଲା ବେଲେ କାହାର୍ଥି ଯଦି ଫଟାଟା ବାହାରିଗଲା, କାଏଁଯେକି ଆମକେ ପ୍ରୋଗ୍ରାମ୍ ଗୁଟେ କରବାର୍ ଅଛି ଆଗାଡ଼େ, ହେଥିର୍ଲାଗି ଆମେ ଆନିଥିଲୁ। ଏଇଟା ପହଞ୍ଚି ଯାଇଥିଲୁନ ଆମେ ମାର୍କେଟ। ମାର୍କେଟ ପହଞ୍ଚିଲା ପରେ ସବଜି ପତର୍ ଟିକେ ଦେଖଲୁ, ଟିକେ ଟିକେ ନେବାର୍ ଥିଲା। ମକା ପଚରାଲୁ ଯେ ବାବାରେ, 10 ଟଙ୍କା କହେଲା ଗୁଟେକେ। ଇଆଡ଼େ ଦେଖ, କୋରାପୁଟରେ କେନ୍ତା ପିନ୍ଧସନ୍ ନାକ୍ ଆଡ଼େ। ଦିନେ ମୁଇଁ ଭଲସେ ଭିଡ଼ିଓ ବନାବି ପୁରା ମାର୍କେଟର, ସବୁ କେନ୍ତା ରେଟ୍ କାଣା, କେନ୍ତା ପିନ୍ଧସନ୍, ସବୁ କେନ୍ତା ବିକା ହେସି, ସବୁ ଦେଖାବି। ବାକି ଆଜ୍ ଟିକେ ଟାଇମ୍ କମ୍ ଅଛେ, ହେଥିର୍ଲାଗି ଟିକେ ଦେଖି ପକାଥ ସବଜି ମାର୍କେଟ। ଏନ୍ତା ସାଇଡ଼୍ ସାଇଡ଼୍ ଆଡ଼େ ବସିଥିସନ୍ ଆଉ ବିକସନ୍ ସବଜି ପତର୍। ତାପରେ ଟିକେ ଟିକେ ଘିନଲା ପରେ ଆମେ ସେ କପଡ଼ା ଦୁକାନକେ ବାହାରି ଗଲୁ। କପଡ଼ା ଦୁକାନକେ ଗଲୁ ଆଉ ତାଙ୍କେ ଶାଢ଼ୀ ଦେଲୁ, ସେଗୁରା ସବୁ ଚେକ୍ କରିକିରି ଇଟା ଦେଲେ। ଦେଖ, ସବୁ ଠିକ୍ ଠାକ୍ ଭରି ଭୁରା କରି ଫୋଲ୍ଡ କରିକିରି ଦେଲେ ଆମକେ ଏଇଟା ଛଅଟା ଶାଢ଼ୀ। ଆମର୍ ପ୍ରୋଗ୍ରାମ୍ ଅଛି ଆଗକେ ଗୋଟେ, ସେ ପ୍ରୋଗ୍ରାମ୍ ଲାଗି ଏଇଟା ନେଇଛୁଁ ଛଅଟା ଶାଢ଼ୀ। ମାର୍କେଟ ନୁ ଆସ୍ଲା ପରେ ରନ୍ଧା ବଢ଼ା କରିକିରି ଖାନା ପିନା କଲୁ, ଟିକେ ଟିକେ ରେଷ୍ଟ କଲା ପରେ ତାର୍ପରେ ଏଇଟା 4 ବଜେ ଆଡ଼େ ବାହାରି ପଡ଼ଲୁ ଆମେ ଏନେ କମ୍ୟୁନିଟି ହଲ୍କେ, ଯେନେ କି ଆଜ୍ ଡାନ୍ସ ସିଲେକ୍ସନ୍ ଥିଲା ପ୍ରୋଗ୍ରାମ୍ ଲାଗି। ଯେନ୍ ପ୍ରୋଗ୍ରାମ୍ ହେବା କହୁଛେଁ, ସେ ପ୍ରୋଗ୍ରାମ୍ ଲାଗି ସିଲେକ୍ସନ୍ ଅଛି, କେତେଟା ଡାନ୍ସ ଫାଇନାଲ୍କେ ଯିବା। ବୋଇଲେ ଏଇଟା ସଭେ ଆସିଥିଲେ। କୃତିକ୍‌ର ବି ଟ୍ୟୁସନ୍ ଟାଇମ୍ ହେଇଯାଇଥିଲାନ ଟିକେ ପରେ, ବୋଇଲେ ତାକେ ବି ଛାଡ଼ିଦେଲୁ ଟିକେ ପରେ। ତାପରେ କ୍ରିଷ୍ଣା ବି ପଲାଲା। ଆଉ ଇଟା ଆମର୍ ଗ୍ରୁପଟା ଦେଖ। ଆଜ୍ ଟିକେ ଟିକେ ଦେଖି ପକେଇଥ, ସ୍ପିଡ୍ କରିଦେଇଛେଁ, କାର୍ଟୁନ୍ ବାଗିର୍ ଦେଖାଯାଉଛନ୍ ଦେଖ। କମେଡି ହିସାବରେ ଆଜ୍ ଟିକେ ଦେଖି ପକ। ପ୍ରୋଗ୍ରାମ ଦିନ ଭଲସେ ଦେଖାବି, ରେଡି ସେଡି ହେଇକିରି ଡାନ୍ସ କଲା ବେଲକେ। ବହୁତ ଲେଡିଜ୍ ଅଛନ୍, ବହୁତ ନାଚବେ, ଛୁଆମାନେ ବି ବହୁତ ଡାନ୍ସ କରବେ। ହେବାର୍ କଥା, ଥରେ ଥରେ ଲେଡିଜ୍ ମାନଙ୍କର ଏନ୍ତା ମଝି ମଝିରେ ପ୍ରୋଗ୍ରାମ ହଉଥିସି ନ, ଭଲ୍ ଲାଗ୍ସି। ତାର୍ପରେ ଆମେ ହେନୁ ପଲେଇ ଯାଇଥିଲୁଁ, ହେଟା ସରଲା ସବୁ ପ୍ରୋଗ୍ରାମ। ତାର୍ପରେ ଆମେ ପଲେଇ ଯାଇଥିଲୁଁ ସିଧା ମାର୍କେଟ। ମାର୍କେଟ ନୁ ଗଲୁଁ, କେକ୍ ଫେକ୍ ଆନଲୁଁ, କାଏଁଯେ କି ଆଜ୍ ଲିପ୍ସାର ବର୍ଥଡେ, ସଭେ ଜାନିଛ। ତାନ କେକ୍ ଆନଲୁଁ, ଆଉ ଆମକେ 8 ବଜକେ ରେଡି କରବାର୍ ଥିଲା, ଅଲରେଡି ହେଇଯାଇଥିଲା ନ 7:30। ତ ଜଲ୍ଦି ଜଲ୍ଦି ମୁଇଁ ଆସ୍ଲି, ଖାନା ବାନା ବନେଇଦେଲି, ତାର୍ପରେ କେକ୍ କଟିଂ ହଉଛେ ଏଇଟା। Happy birthday to you. ହଁ, ଆଡ଼େ କର, ଆଡ଼େ। ଦିଦି ଖାଉନ୍ ରେ। ସିଧୁ କେତେ? ଇଟା ମୋର୍ ନାନୀ ଅଛେ ଭିଡିଓ କଲ୍‌ରେ, ତାକେ ଫୋନ୍‌ରେ ତାର୍ ମାକେ ଖୁଅଉଛେ କେକ୍, ଦେଖ। ଦେଖ, ଇଟା ତିନିଟା ବସିକିରି ଖାଉଛନ୍। ଆମର୍ ସାମ୍ନା ଘରେ ବି ଆସିଥିଲେ ଯେ ଭାଗ୍ଲେନ। ବେଶୀ କିଛି ନି ବନେ, କାଏଁଯେ କି ଆଜ୍ ପ୍ରୋଗ୍ରାମ ଗୁଟେ ଥିଲା। ଆଜ୍ ତ ସବୁ ଭାଗା ଦୌଡ଼ି ହେଲା, ଇଆଡ଼େ ସିଆଡ଼େ, ସେ ପ୍ରୋଗ୍ରାମ, ସେ ମାର୍କେଟ। ତାର୍ ପରେ ତାର୍ ବାପାର ବି ମେନ୍ କଥା 12 ଘଣ୍ଟା ଡ୍ୟୁଟି ଥିଲା। ଆମକେ 8:15 ଆଡ଼କେ ଟିଫିନ୍ ବନାବାର୍ ଥିଲା, ପୁରା ରେଡି କରବାର୍ ଥିଲା, କାଏଁଯେ କି ଗାଡ଼ି ଆଏସି 8:15, 8:30 ବଜକେ। ତ ଟିଫିନ୍ ଦେବାର୍ ଥିଲା, ହେଥିର୍ ଲାଗି ଜଲ୍ଦି ଜଲ୍ଦି ସବୁ କରିଦେଲୁଁ। ଆଉ ଗୁଟେ ଦୁଇଟା ଆଇଟମ୍ ବନେଇଥିଲେ ହେଇଥିତା, ବାକି କାଁ କର୍ମା, ଟାଇମ୍ ନି ଥିଲା। ତ ଆଜ୍ ଏତ୍କି ହିଁ ବନେଇଛୁଁ। ଆଜ୍ ବନିଛେ ଫ୍ରାଏ ରାଇସ୍, ପନିର୍ ତରକାରୀ ଆଉ ପୁରୀରେ ହେଇଗଲା ବର୍ଥଡେ। ମିଠା ଫିଠା ଆଣିଥିଲୁଁ, କେକ୍ କାଟ୍ଲୁଁ, ଆଉ ଏକ୍ସଟ୍ରା କିଛି କରି ନି ହେଲା, କାଁ କର୍ମା କହ।